ତୁମେ କେତେ ବେଲେ ଦେଖା ଦୁଖି ହେବ ରେ? ଆଉ ଟିକେ ବାକି। ଟିକେ ବଲୁଛୁ ରେ। ଭାତ ତୁନ୍ କେ ରାନ୍ଧବା ସେନେ ରେ? ମୁଇଁ ରାନ୍ଧମି ଯେ ମତେ କହୁଛୁ। ତୋର କନିଆ ନି ରାନ୍ଧେ। ଯାଉଛେଁ ଗୋ ରାନ୍ଧମି, କେତେ ହରବର ଅଛ ଯେ? ବୁଢ଼ା ଟୁକେଲ ଗୁଟେ ଆନି ନେଇଛୁଁ ଯେ, ତୁଇ ଘରୁ ନି ବାହାରବା, ହମିଶା ଦେଖୁଛୁ ନ। କଲା ଟୁକେଲ ଗୁଟେ ଆନି ନେଇଥିଲେ ଘରୁ ପଲେଇ ଯାତୁ। ଓ, କେଭେ ଘରକେ ନି ଯାଇଥିତି, ହେନ୍ତା ଟୁକେଲ ନେଇଥିଲେ। ଇହାଦେ ନି ଜାନ ପଲା। କେଁ ପଲା ତୁଇ? ଓ, ଇଏ ଏକଲା ବିହା ହେଇଛେ ଯେ କେନ୍ତା ରକମ ହଉଛେ ଦେଖ ତ। ନାରାୟଣ, ନାରାୟଣ, ନାରାୟଣ। ଆଉ ପିଲା ନାରାୟଣ ଆଲୁ? ହଁ, ଆଏଲି କକା। ଭଲ୍ ଭଲ୍ କେଁ ରେ ପିଲା? ହେନ୍ତା ହୁନ୍ତି କରି ଅଛେ ନା କକା। ହଁ, ଆଚ୍ଛା, ଆଚ୍ଛା। ଚିତ୍ରଗୁପ୍ତ କେଁ ବୋଲେ ମହାରାଜ? ଏ ଶଲା ତ ହେତ୍କି ବେଲୁ ଯାଇଛେ ଯେ ନାଇଁ ଆବାର୍ ତାଲି। ତୁଇ ତ କକା ଥାର୍ଡ କ୍ଲାସ ଲୋକକେ ରଖିଛୁ। ସେ ମୋର୍ ମାମୁର୍ ପୁଅକେ ରଖିଦେ ବୋଇଲି ଯେ ନାଇଁ ବୋଇଲୁ। ସେ କମ୍ପ୍ୟୁଟର ଫମ୍ପ୍ୟୁଟର ସବୁ ଜାନିଛେ। କହ ସେ ବୋ, ରଖିଦେମା ତାହାକେ। ରହ ସେନେ କକା, ତାହାକେ ଫୋନ କରୁଛେଁ। ହ୍ୟାଲୋ, ହଁ, ତୁଇ ଯେନ୍ କାମଟେ ଠିକ୍ କରିଦେ ବୋଲିଥିଲୁ, ତୋର୍ ଲାଗି କାମଟେ ଠିକ୍ କରିଦେଇଛେଁ। ହେଲା, ଇ ଜମପୁରେ ଚିତ୍ରଗୁପ୍ତ ରହେବୁ କେଁ? ହେଁ? ତୁଇ ନରକପୁରେ ଅଛୁ? ରହେବୁ? ହଁ, ନରକପୁରେ ତୁଇ ରହେଲୁ ନ? ହେନ୍ତା ବୋଲେ ଠିକ୍ ଅଛେ, ମୁଇଁ ଆଜ୍ ଜଣେକେ ଫୋନ କରସି। ହଁ, ହ୍ୟାଲୋ। କେନ ଅଛୁ ରେ ପିଲା? ହଁ, ହେନ୍ତା। ଚାକିରିଟା କରବୁ କାଁ ରେ ପିଲା, ଜମପୁରେ? ଏ ପିଲା, ମହାରାଜ ସାଙ୍ଗେ କଥା ଲାଗିଦେ, ପଇସା ପତର କଥା। ଫେର୍ ମତେ କାଁ ପଇସା ପଇସା ଖାଇଲା କରବୁ। ମୁଇଁ ଏନ୍ତେ ତ ସବୁନ ବଦନାମ ହଉଛେଁ। ଏ ମହାରାଜ କଥା ଲାଗିଦିଅ। ହଁ, ହ୍ୟାଲୋ। ଟଙ୍କା 8000 ମାସେକେ ନେବ। ଆଉ 2000 ନାଇଁ ହେଇପାରେ, 8000 ଦେମୁ। ଦିଅ, ମୁଇଁ କଥା ଲାଗସି। ଆରେ ପିଲା, ତତେ ଷ୍ଟାର୍ଟିଂ ନୁ କିଏ 8000 ଦେବା? ତୋର ଏକ୍ସପେରିମେଣ୍ଟ ଦେଖିକିରି 6 ମାସ ପରେ ତୋର ଦରମା ବଢ଼ାବେ ଯେ। ନରକପୁରେ ରହେବୁ କା 10,000କେ। ଆଉ ଜମପୁରେ କାଁ କାମ ବୋଲଛୁ? କିଏ ହଜଲା, ନସଲା, କିଏ ମଲା ହଜଲା, ସବୁ ତ ଖାତା ତିନ୍ ବସିକି ଲେଖବୁ। ଖାଇ ପିଇକିରି 8000, ଠିକ୍ ନି ଅଛେ? କାଁ ବୁଝୁଛନ୍ କହ? ନାଇଁଲେ ଆମର୍ ପିଲା ନାଇଁ ନ କେଁ? ହେବା ଯେ ମହାରାଜ କହିଦଉଛେଁ। ଏ ପିଲା, ଡକୁମେଣ୍ଟ ସବୁ ଧରିକିରି ଆ। ଏଟା କାଣା ନି ଜାନବୁ? ଆଧାର କାର୍ଡ, ପାସବୁକ୍ ଜେରକ୍ସ ଆଉ ଫଟୋ ପାଞ୍ଚଟା ଧରିକିରି ଆ ଜମପୁରକେ। ହଁ, ଠିକ୍ ଅଛେ, ସେ ରଖୁଛେଁ। ହଁ, ଜଲଦି ଆ। ଇହାଦେ ପିଲାମାନେ ନି ମିଲବାର୍ ନ ମହାରାଜ। ବହୁତ ମନ ଧରା ପଡୁଛେ, ଲାଷ୍ଟକେ ତମେ ଗୋଡ଼ ଧରବ। ବାପା, ବାପା, ମୁଇଁ ମୋର୍ ସାଙ୍ଗମାନଙ୍କର ସାଙ୍ଗେ ସ୍ୱର୍ଗପୁରକେ ବୁଲି ଯାଉଛେଁ। ଦେଖ, ସ୍ୱର୍ଗପୁରକେ ତ ଯିବୁ, ନରକପୁରକେ ବୁଲି ବୁଲା ଯିବୁ ନି। ହଁ ଗୋ ବାପା, ନି ଯାଏ। ନାଇଁ ଯା ବୋଲସୁ, ସେଦିନ ପଲେଇ ଯାଇଥିଲୁ ଯେ ସର୍ ସର୍ ହେଇକରି ଯାଇଥିଲୁ। ଛି ଦେଲୁ ଯେ ଘରର ସବୁ ଚିରା ଫୁଟା କୋଚା ଲାଗଲା। ମୋର୍ ମା ତ କାଚି, ତମେ କେନ୍ ହେଲେ କାଚିଛ ଯେ ରିସ୍ମି ହଉଛ? ଯାଉଛେଁ ଗୋ ବାପା।